उसके बाद फोटो ही सारे गिफ्ट को उठाकर घर ले आता है। ଦେଖୁଥା ଖାଲି। ଧର। ଏଗ ରୋଲ ଧର। ବାବୁ, ଆଭାସ ବାବୁ ପରେ, ଆଭାସ। ଆଏ କରିଦେ। ମୁଇଁ ଆଭାସ ବଲ। ହଁ? ଜୁହାର ଜୟ ମା ସମଲେଇ। ଆଉ ଏବେ ଆମେ ଯାଉଛୁଁ ବାହାରକେ, ମାନେ ସାଗରପାଲି। ଆମର୍ ନିନିର ବାଲ୍ ଟିକେ ସାଇଜ୍ କରାବାର ଅଛେ। ଯେନ୍ ଦିନୁ ତାମାନେ ସେ ନାଡ଼ି ହେଇଛେ, ସେ ଦିନୁ ହିଁ ତାର୍ ବାଲ୍ ନାଇଁ କାଟବାର୍, ସାଇଜ୍ ନାଇଁ କରବାର୍, ବଲେ ସାଇଜ୍ କରିଦେମୁ। ବହୁତ ଦିନୁ କର୍ମୁ କର୍ମୁ ବୋଲୁଛୁଁ, ଆଉ ହେନ୍ତା ଏକା ଟାଇମ୍ ନାଇଁ ହେବାର୍, ସୁବିଧା ନାଇଁ ହେବାର୍ ବୋଲେ ନାଇଁ କରବାର୍। ଆଜି କରିଦେମୁ। ଆଉ ଅଲଗା ହେନ୍ତା କାମ୍ ବି କେତେଟା ଅଛେ, ତ ଯାଇକରି କରିଦେମୁ। ଆଜ୍ଞାକେ କହିଲି ନିଜେ କରି କରି ଆନବାକେ ଭଲ୍ ଲାଗେ। ଆଉ ମୁଇଁ ନାଇଁ ଜାଣେ, ଚାଲ ବଏଲେ। ତ ଏଟା ଆମେ ଯାଉଛୁଁ ଏବେକା, ବାବୁର ଟିଉସନ୍ ବି ଅଛେ, ତାହାକେ ଛାଡ଼ିଦେମୁ। ଆଉ ସେଟା ସବୁ ଯାହା କାମ୍ ଅଛେ କରି କରି ଆନମୁ, କିଛିଟା ଜିନିଷ୍ ହେନ୍ତା ବଦଲାବାର ଅଛେ ବଲେ ଯାଇକରି ବଦଲେଇ କରି ଧରି ଆନମୁ। ତ ଆଜିର୍ ଭିଡ଼ିଓରେ ବନି ରହୁନ୍, ଆଉ ଭଲ୍ ଲାଗବା ବୋଲେ ଲାଇକ୍ କରବେ, ସେୟାର କରବେ, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। କାଣା କିନାଇ କରୁଛୁ? Lip balm. Lip balm? କାଁ କରବୁ ଲିପ୍ ବାମ୍? ଅଛେ କେଁ ତୋରଟା? ଟିକେ ଅଛି। ହେନେ ଲଗାବୁ? ନାଇଁ ଲଗନ୍ ଛୁଆମାନେ, ନାଇଁ ଲଗାବୁ। ୟେଲୋ କଲର୍ ଲିପଷ୍ଟିକ୍ କେତେ ମାଖିବି ଯେ ହେଟା କେତେ ନାଇଁ ହେଇଯାଏ। ଲିପ୍ ବାମ୍ ଦେଲେ ଭଲ୍ ହେବା। ଶକ୍ତିମାନ ବନୁଛେ, ଶକ୍ତିମାନ ବନୁଛେ, ବାନ୍ଧି ଦେଇକରି ପଲେଇ ଗଲା ଶକ୍ତିମାନ। ହଁ। ଚାଲ୍ ଯିମା। ଆ। ଆ। ବସି ଚାଲ୍ ଗାଡ଼ିକେ। ହଁ। ତ ଜୁତା, ଜୁତା, ଜୁତା ଲଗା। କାଇଁ ତୋର ଜୁତା? ଆମେ ଆସ୍ଲୁ ବାବୁର ଟିଉସନ୍ ପାଖେ, ଆଉ ବାବୁକେ ଇଟା ଇନେ ଛାଡ଼ିଦେମୁ। ଆଉ ଆମର୍ କିଛି କାମ୍ ଅଛେ ବୋଲେ ସେଟା ସବୁ ସାର୍ମୁ, ଆଉ ଫିର୍ ଇଟା ବାବୁକେ ନେଇ ଆସ୍ମୁ। ତାର୍ ଟିଉସନ୍ ବି ହେତେ ଟାଇମ୍ରେ ସରି ହିଁ ସାରିଥିବାନ। ହଁ? ନା, ହେଥିର କଲର୍ ମାନେ ଦେଖମା, ହେଥିର। ଏ ଶାଢ଼ୀର ଆଉ କେନ୍ କେନ୍ କଲର୍ ଅଛି? ଏଟା ସେମ୍ ଟା। ଆମର୍ ନିନିଟା ଆସ୍ଲା ବେଲୁ ଇଟା ମୋବାଇଲ୍ ଦେଖୁଛେ, ଆଉ ମୋର୍ ଶାଢ଼ୀଟେ ନେବାର୍ ଥିଲା ବୋଲେ ମୁଇଁ ଇଟା ବାଛୁଥିଲି। ये रहा, ये। ବାବୁ। ବାବୁ। ଏ ବାବୁ ନା କାଣା? ଆବାଜ। ବାବୁ, ଆଭାସ ବାବୁ ପରେ, ଆଭାସ। ଆଏ କରିଦେ। ମୁଇଁ ଆଭାସ ବଲ। ହଁ? ମୁଇଁ ଆଭାସ ବଲ। ନାଇଁ, ଦେଖ। ଦେଖେଇ ଦେ। କେତେ କାଟିମି? ନିନିର ବାଲ୍ ତ ବହୁତ ଦିନୁ ତାମାନେ ଥିଲା, ଯେନ୍ ଦିନୁ ନାଡ଼ି ହେଇଥିଲା ସେ ଦିନୁ ହିଁ ଥିଲା, ସାଇଜ୍ ନାଇଁ କରି ବୋଲେ ତାର୍ ବାଲ୍ଟା ସାଇଜ୍ କରିଦେଲୁ। ଆଉ ମୋର୍ ବାଲ୍ ବି ମାନେ ସାନ୍ ବଡ଼୍ ସାନ୍ ବଡ଼୍ ହେଇକରି ରହିଯାଇଥିଲା, ତ ମୁଇଁ ବି ମୋର୍ ବାଲ୍ ଟିକେ ତାମାନେ ସାଇଜ୍ କରିଦେଲି, ଯେହେତୁ ଆଇଛୁଁ ବଏଲୁ ଆଉ ଟିକେ ସାଇଜ୍ କରିଦେଲି ମୋର୍ଟା ବି। କାଇଁ ଯାଉଛେ ସେ ବାଇକ୍ ପାଖକେ ଯେ କେ ଜାନିସି। ଆମର୍ ସବୁ କାମ୍ ତ ସରିଗଲାନ, ଆଉ ବାବୁର ବି ଛୁଟି ହେଇ ସାରିଥିବାନ, ତ ଯାଉଛୁଁ ଏବେ ବାବୁକେ ଫାଷ୍ଟ ନେଇ ଆସ୍ମୁ। ଚକୋଲେଟ୍। Chocolate, KitKat. ଦେଖିଲୁ? ଏ, ତୋର ଛୁଟି ହେଇଗଲାନ କେଁ ବୋଲୁଥିଲି। ସବୁ ଖାଇଦେସି ବୋଲେ, ଖାଲି ରଖିଦେସି। ତୋର ଭାଗରୁ। ଆଉ ଛୁଆମାନେ କିଛି ଖାଏମୁ ବଏଲେ, ଭୋକ୍ ବି କରିଥିଲାନ, ତ ଆଜ୍ଞା ଏଗ୍ ରୋଲ୍ ଅର୍ଡ଼ର କରିଥିଲେ। ତ ଏଇଟା ଆମେ ଆଜ୍ଞା ସାଇଡ଼୍ରେ ଅର୍ଡ଼ର କରିଥିଲେ, ଆର୍ ଆମେ ଏଇ ଜାଗାରେ ଆମର କିଛି କିଣବାର୍ ଥିଲା, ଆର୍ ମାନେ ମିକ୍ସଚର୍, ବିସ୍କୁଟ୍, କୁକିଜ୍ ଏନ୍ତା ଟାଇପ୍ର ଇପି ମାନେ ହେନ୍ତି କିଣବାର୍ ଥିଲା। ତ କିଣଲୁ ଆଉ ସେନେ ରଖିଦେଇଛୁଁ। ଆଉ ଏଇଟା ବସିଥିଲୁ, ଆଜ୍ଞା ଅର୍ଡ଼ର କରୁଥିଲେ, ନାଇଁ ରେଡ଼ି ହେଇଥାଏ ତାଲି, ଭିଡ଼ ଅଛନ୍ ସେ ଜାଗାରେ ବୋଇଲେ ଆମେ ଏଇ ଜାଗାରେ ସବୁ କିଣାକୁଣି କଲୁ ଆଉ ବସିଥିଲୁ। ଆଉ ଆଜ୍ଞା ଆସଲା ପରେ ହିଁ ସେ ଜାଗାକେ ଯିମୁ, ଯେନ୍ ଜାଗାରେ କି ଏଗ୍ ରୋଲ୍ ଅର୍ଡ଼ର କରିଛନ୍। ତ ଏଇନେ ବସିଛୁଁ ଆଉ ୱେଟ୍ କରିଛୁଁ ଆଜ୍ଞା ଆସବାର୍ ତକ୍। ଦା, ଏଗ୍ ରୋଲ୍ ଦା। କାଁ ହର୍ଷ ବନାବ? ଆମର୍ ନିନି ଘରକେ ଆସୁ ଆସୁ ହିଁ ଶୁଇ ପଡ଼ଲା ବାଟରୁ ହିଁ। ଦେଖା। ଡ୍ରାଗନର ମୁଡ୍ ନାଇଁନ। ହଁ? ଆଉ ଗୁଟେ କୋଶିଶ ହଜି ପକାବ। କାଣା କାଣା ଯେ ତ ଜଣା ହିଁ ନାଇଁ ପଡ଼ବା। ଡ୍ରାଗନ ହେଲେ ଦେଖଲା ହଜି ପକାବ। ତାରପରେ ମୁଇଁ ବାଟନି ଆର୍ ଗୁଟେ ଡ୍ରାଗନ। ହଁ? ହେଲେ ଏଇଟା ବହୁତ କାଁ ହେଲା ଖାଲି ଡ୍ରାଗନ କାଟୁଛୁ? ତାରପରେ ମୁଇଁ କାଟନି ଛେନ୍ରେ। ହଁ? ତାରପରେ ଅଟାକ୍ ଡିଫେନ୍ସ ଆର୍ ଅଟାକ୍, ଡିଫେନ୍ସ ଆର୍ ଷ୍ଟେମିନା ଇ ତିନିଟା ମିଶେଇ କରି ଯେନ୍ଟା ଭଲ୍ ହେଇଥିବା ହେଟା ବନାନି। ଆର୍ ତାରପରେ ଏଇଟା ଗୁଟେ ବନାନି। ହେଲେ ଏଇଟାକେ ଇନା ପକଡ଼ାବାର ଥିଲା, ଏଇଟାକେ ଇନା ରଖବାର ଥିଲା। କୃଷ୍ଣା, ହାତେ ନି ଧରି କରି ପାଟିରେ ଧରିଛୁ, ଡାଇରେକ୍ଟ ଖୁଏଇ ଦେଇଛୁ। ହଁ। ବାଁସୁରୀକେ ଖୁଏଇ ଦେଇଛୁ କୃଷ୍ଣାର ମୁହଁରେ। କାଣା ବନେଇଛୁ ଏଟା ଦେଖା? ୱାରିୟରଟେ ବନେଇଛେ। ହାଁ? ୱାରିୟରଟେ ବନେଇଛେ, ଏଇଟା ତାର ଶିଲ୍ଡ, ଏଇଟା ତାର ସ୍ୱର୍ଡ ବନାମି ବୋଲୁଥିନି। ଏଇଟା ତାର ପଛାଡ଼େ ଟିକେ ବାନ୍ଧି ହେଇଛେ ମୁଖଟା, ଏଇଟା ତାର କ୍ରାଉନ୍। ଏନ୍ତା ବା। ନଟା ହେନା ପକଡ଼ାବା ନା, ହେନା ଇନା ପକଡ଼ାବା। ହେନ୍ତା ଚଲୁଥିବା, ନା ପଥର ଥିବା, ହେନ୍ତା ଗୋଟେ ଡିଜାଇନ କରିବ। ଖାଇବୁ ନା ଚାଲ୍। ନା। ଦାସ୍ ଖାନା ଦେଇଛନ୍ ବୋଲେ କର ଆଉ ଖାଇଯା। ଦାସ୍ ଖାନା ପଢ଼ି କରି ବୋଲେ ଆର୍ ନୋଟ୍ କରବା ଲାଗି। ପାନି ଟିକେ ଆନି ଦେ। ବାବା, ପାନି ଟିକେ ଆନି ଦେ। 8 ବାଜିଗଲାନି। ପୁରା 8। ପାଇଲ କି ନାଇଁ? ଏଟା ତ ବଡ଼ଟା ହେଲାନ। ଆମେ ତ ଆସ୍ଲୁ ଆଉ ନିନି ତ ଶୁଇ ପଡ଼ଲା, ସେ ତ ଉଠାଲେ ବି ଆଉ ନାଇଁ ଖାଏ। ଆଉ ହେନ୍ତା ତ କିଛି କାମ୍ ବି ଏବେକା ନାଇଁନ, ଖାଲି ଖାଇକରି ଶୁଇବାର ଅଛେନ, ଆଉ ସେଟାକେ ନାଇଁ ଉଠେ। ତ ଆଜିର ଭିଡ଼ିଓକେ ଏତ୍କିରେ ହିଁ ଏଣ୍ଡ କରମି, ଆଉ ଦେଖାମା ଆଉ ଗୁଟେ ନେକ୍ସଟ ଭିଡ଼ିଓରେ, ଯେବେ ବି ଯଦି କରିପାରୁଛେଁ କରମି ଯେବେ ବେଲେ। ହେନ୍ତା ତ ଡେଲି ଡେଲି ଦେବାର୍ ଲାଗି ଏଇଟା ଟିକେ ଭଲ୍ ବି ନାଇଁ ଲାଗ୍ବା। ତ ଡେଲି ଡେଲି ହିଁ ଭିଡ଼ିଓ ଆସି ନାଇଁ ପାରେ, ହେନ୍ତା ହିଁ ଗେପ୍ରେ ହିଁ ଆସ୍ବା, କେତେ କେତେ ଦିନର ଗେପ୍ରେ ହିଁ ଆସ୍ବା। ତ ଆଜିର ଭିଡ଼ିଓକେ ମୁଇଁ ଏତ୍କିରେ ହିଁ ଏଣ୍ଡ କରୁଛେଁ, ଦେଖାମା ଆଉ ଗୁଟେ ନେକ୍ସଟ ଭିଡ଼ିଓରେ। ସେତେବେଲେ ତକ୍ take care, bye bye all.